ଜୟ ମା ସମଲେଇ, ମୁଇଁ ଦୀପା, ଆପଣ ସମସ୍ତଙ୍କେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଡେଲି ବ୍ଲଗର୍ ଦୀପା ଚ୍ୟାନେଲ୍‌କେ। ଆପଣମାନେ କେନ୍ତା ଅଛନ୍, ନିଶ୍ଚିତ କମେଣ୍ଟରେ କହେବେ। ଆଉ ମୁଇଁ ଭଲରେ ଅଛେଁ। ଇଟା ଦେଖୁନ୍, ରାମନବମୀ ଦିନର୍ ଭିଡିଓ ଏ, ସନ୍ଧ୍ୟା ବେଲରଟା। ଇଟା ସୋନାଲି ଆଉ ଗୁନୁ ଆଉ ଗୁଡୁ ବାହାରଲେ ଯିବାର୍ ଲାଗି ରାମନବମୀରେ ଦେଖବାର୍ ଲାଗି। ସମସ୍ତେ ଠିଆ ହେଇଛନ୍, ତାଙ୍କର୍ ଭାଇ ଆଉ ପମି ବି ଯିବେ। ଏଇଟା ଦେଖୁନ୍, ପମି ବି ଯାଉଛନ୍। ଆଗେ ସେମାନେ ସବୁ ପଲାବେ, ତାର୍ ପରେ ଆମେ ଶାଶୁ ବୋହୂ ତିନି ଜଣ ମିଶିକିନା ଯିମୁ। ଛୁଆମାନେ ଆଗେ ଯାଇକିନା ବୁଲିକିନା ଆଏବେ, ଆଏବେ ବେଲେ ବୁଲିକିନା ହେନୁ ଥିବେ, ଆଉ ଆମେ ସବୁ ଯିମୁ ଦେଖବାର୍ ଲାଗି। ଇଟା ଦେଖୁନ୍, ତାଙ୍କର୍ ଭାଇ, ଗୁଡୁ, ସୋନାଲି ଆଉ ପମି ଘର ବାହାରେ ଠିଆ ହେଇକିନା ଦେଖୁନ୍ କେନ୍ତା କାଣା ଡାକୁଛନ୍ ଯେ ଆସ ଯିମା ବୋଲିକିନା, ଯେ ଇହାଛିନ୍ ତ ଆମେ ନାଇଁ ଯାଉ। ଇଟା ବୁଧବାର ଦିନରଟା, ମାନେ ୱେନେସଡେ ରାତିରଟା ଭିଡିଓ ଏ। ବେଲେ ଗୁରୁବାର ଲାଗି ବି ପ୍ରିପାରେସନ୍ କରବାର୍ ଥିଲା, ସୁଦଶା ବ୍ରତ ଅଛି ବୋଲିକିନା। ଇଟା ସେମାନେ ସବୁ ଗଲେ, ଆମେ ସବୁ ପ୍ରିପାରେସନ୍ କରିକିନା ତାର୍ ପରେ ଆମେ ଦୁଇ ଯା ଇଟା ବାହାରିମୁ। ଇଟା ଦେଖୁନ୍, ଆମେ ସବୁ ବାହାରି ଗଲୁ ଦୁଇ ଜଣ, ବୋଉ ଆଉ ମାଉସୀ ଆଗେ ପଲେଇଥିଲେ। ତାର୍ ପରେ ଆମେ ଇଟା ଯାଉଛୁଁ ଛକେ। ଇଟା ଦେଖୁନ୍, ଲୋକମାନେ ସବୁ ଯାଉଛନ୍। ଆମେ ବି ଯାଇକିନା ପହଞ୍ଚିଲୁନୁ ଆଉ ଡିଜେ ଶୁଭଲାନ। ଆପଣଙ୍କ ହେନୁ ରାମନବମୀ କେନ୍ତା ହେସି କହେବେ। ଆମର୍ ଇନୁ ତ ବଢ଼ିଆ ମସ୍ତ ହେସି। ମୁଇଁ ବି ଯେତ୍କି ବିହା ନାଇଁ ହେଇକିନା ଆସିଥାଇ ବେଲେ ବି ବହୁତ ଲୋକ୍ କହୁଥିଲେ ଭଦ୍ରକର ରାମନବମୀ ବହୁତ ବଢ଼ିଆ ହେସି ବୋଲିକିନା। ବଟ୍ ଆସିକିନା ଦେଖଲି ବେଲେ ସତ୍ କଥା କହେସନ୍ ଯେ ବହୁତ ଭଲ୍ ହେସି। ଇଟା ମୋର୍ 4 ନମ୍ବର ଇୟର୍ ଏ ଦେଖବାର୍ଟା, 4 ବରଷ ବିହାଘରକେ ହେଲାନ ବୋଲେ ଦେଖୁଛେଁ ଇଟା। ଇଟା ଦିଦି ପଚରୁଥିଲେ ଜଣକେ କି ନାଇଁ ଯ କେଁ? କହିଲେ ହଁ ଯିମା, ଘର୍ ପାସେ ହଉଛେ ହେଲେ ଯେତ୍କି ହେଲେ ଯିମା ଦେଖମା। ଇଟା ଦେଖୁନ୍, ଇଟା ଆମର୍ ଗଲିର ରାସ୍ତା, ଆମ ଗଲିର ରାସ୍ତା ଏ। ଇନ ସବୁ ଡେକୋରେସନ୍ ହେଇଛେ। ଜାନିଛେଁ, ଆପଣମାନେ ଭାବୁଥିବେ ଯେ ରାମନବମୀ ଭିଡିଓ ଏତ୍କି ଲେଟ୍‌ରେ କାଣା। ଟିକେ ଦେହ ଖରାପ ଅଛେ ତ ହେଥିର୍ ଲାଗି ଭଲସେ ଭିଡିଓ ନାଇଁ କରିପାରବାର୍, ନାଇଁ ଦେଇପାରବାର୍ ଟାଇମ୍ ଟିକେ। ହେଟା ବି କହେମି କାଣା ଖରାପ ଅଛେ, କାଣା ନାଇଁ ବୋଲିକିନା। ଇଟା ଦେଖୁନ୍, ଆମେ ତ ପହଞ୍ଚି ଗଲୁ ରାସ୍ତାକେ। ରାସ୍ତାନୁ ଆମ ଛକ୍, ମାନେ ଛକେ ଯେନ୍ଟା ରାସ୍ତା ଯାଏସି କି, ହେନୁ ହିଁ ସବୁ ଯାଏସନ୍ ମେଢ଼ ଆଉ ସବୁ ଡିଜେ ବକ୍ସ ମାନକେ। ଦେଖିବେ, ଆଗେ ବହୁତ ବଢ଼ିଆ ବଢ଼ିଆ ଭିଡିଓ ଅଛେ। ଇଟା ଦେଖୁନ୍, ଆମେ ମାଇଙ୍କ ଘରକେ ଯାଉଛୁ, ବେଲେ ମାଇଙ୍କ ବାପାଙ୍କ ଘରକେ ପାସେ ଅଛେ, ବେଲେ ହେନୁ ଯାଇକିନା ଆମେ ସବୁ ବସ୍ମୁ ଆଉ ଆରାମସେ ଏନ୍ଜୟ କରମୁ। ଇଟା ବୋଉ ଅନ୍, ଆଗେ ମାଉସୀ ଅଛନ୍, ଇଟା ବୋଉ, ଦିଦି, ତାରପରେ ମୁଇଁ ଆଉ ବାପା ବି ଆସିଛନ୍ ଦେଖବାର୍ ଲାଗି। ଇଟା ଦେଖୁନ୍, ବାପା ବି ବସିଛନ୍। ଆପଣମାନଙ୍କୁ ତ ସାଉଣ୍ଡରେ ଜଣା ପଡୁଥିବା ଯେ କେନ୍ତା ଜୋସ୍ ଜୋସ୍ ରହିଛେ ସମସ୍ତଙ୍କରଟା। ଆଉ ରାମନବମୀ ଧୁନ୍‌ରେ ସମସ୍ତେ ମାତି ଯାଇଛନ୍, ସମସ୍ତେ ଜୟ ଶ୍ରୀ ରାମର ନାରା ଲଗେଇଛନ୍। ଇଟା ଦେଖୁନ୍, ଡିଜେ ତାଲେ ତାଲେ ସମସ୍ତେ କେନ୍ତା ଦେଖୁଛନ୍ ରାମନବମୀର ର୍ୟାଲିକେ। ତ ଆପଣମାନେ ସମସ୍ତେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆପଣମାନକେ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍ ଗୁଟେ, ସେୟାର ଆଣ୍ଡ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ କି କେନ୍ତା ଲାଗୁଛେ ଯେ ଆପଣମାନକୁ ମୋର୍ ଭିଡିଓ। ଆଉ ଯଦି ଫିର୍ ବି କିଛି ଭୁଲ ରହୁଛେ ବୋଲେ ବି କମେଣ୍ଟ କରିନା କହେବେ, ଏଇଟା ସୁଧାରବାର୍ ଲାଗି ମୁଇଁ ବହୁତ ଚେଷ୍ଟା କରମି। ଏଇଟା ଦେଖୁନ୍, ମାଉସୀ, ଦିଦି ଆଉ ମୁଇଁ ଉପରେ ଯାଇକିନା ଦେଖମୁ। ଏଇଟା ମାଇଁ ଅନ୍ ଆଉ ବାପା, ବୋଉ, ମାଇଁ ବାହାରେ ରହେବେ, ତଳେ ବସବେ। ଉପରକେ ସିଢ଼ିରେ ନାଇଁ ଚଢ଼ି ପାରନ୍ ବୋଉ, ଛୋଟ ଛୋଟ ସିଢ଼ିରେ। ବୋଉଙ୍କ ନି ଅପରେସନ୍ ହେଇଛେ ତ ହେଥିଲାଗି ଚଢ଼ି ନାଇଁ ପାରବାର୍। ଚାଲୁନ୍, ଉପରେ ବସିକିନା ଦେଖମା କେନ୍ତା କାଣା ରାମନବମୀରେ ହଉଛେ। ଚାଲୁନ୍ ଯିମା, ଛାତ ଉପରେ ବସିକିନା ଦେଖମା କେନ୍ତା କାଣା ହଉଛେ। ଆଉ ଆପଣମାନେ ବି ଏନ୍ଜୟ କରୁନ୍। ଆଉ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ଭିଡିଓ ତ please like, share and subscribe କରବାର୍ ଲାଗି ନାଇଁ ଭୁଲବେ। ଘର ହଲିଲାଣି। ଯଦି ଭିଡ଼ିଓ ଭଲ୍ ଲାଗଲା ତ please like, share and subscribe କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ଭ୍ଲଗ୍‌ରେ।